Hello friends, welcome back to my YouTube channel. ଆଉ ଗୁଟେ ନୂଆ ମର୍ଣ୍ଣିଂ ଭିଡିଓକେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଏଇଟା ମୁଇଁ ସକାଲୁ ଉଠି ଯାଇଥିଲି ନ, ଆଜି ଜଲ୍ଦି ଟିକେ ଉଠିଛେଁ। ଆଉ ଏଇଟା ସବୁଦିନ ନା ଜଲ୍ଦି ଜଲ୍ଦି ଉଠୁଛେଁ। ବାବୁ ଛୁଟି ଥିଲା, ଟିକେ ଲେଟ୍ରେ ଶୋଉଥିଲି, ବାକି ଶୋଇଲେ ନା ସବୁ କାମ ଟିକେ ଲେଟ୍ ହେଇଯାଉଛେ। ଆଉ ମୁଇଁ କିଛି ୟୋଗା ବି ଏଇଟା ଟିକେ ଟିକେ କରୁଛେଁ। ମୋର୍ ଦେହି ହେନ୍ତି ଆଗରୁ କହୁଥିଲି ଆପଣମାନଙ୍କୁ, ଭିଡିଓରେ ଦେଖିଥିବେ, ଖରାପ ଥିଲା, ମାନେ ହେନ୍ତା ଭେନ୍ର ପ୍ରୋବ୍ଲେମ୍ ଥିଲା। ତ ସେଥିର୍ଲାଗି କିଛିଟା ୟୋଗା ବତେଇଥିଲେ, ମୁଇଁ ଯେତେବେଲେ ଯାଉଥିଲି ଫିଜିଓଥେରାପି କରି, ତ ହେଥିର୍ ଲାଗି ଟିକେ ଟିକେ ସେଟା କରୁଛେଁ। ତ ମତେ ଯେନ୍ତା କଲେ ବି ଟିକେ ଜଲ୍ଦି ଉଠବାର୍କେ ପଡୁଛେ। କପଡ଼ା ବହୁତଟେ ଥିଲା, ତ ଇଆଡ଼େ ଏଇଟା କପଡ଼ା ଲଗେଇଦେଲି, ଆଉ ଯାଇକିନା ଫେର୍ ମୋର୍ କାମ୍ ଅଛି ଯେନ୍ଟା ମାନେ କରମି। ଆଉ ଏଇଟା 10 ମିନିଟ୍ ଟାଇମ୍ ଦେଇଦେଲି। 10 ମିନିଟ୍ ଟାଇମ୍ ଦେଇଥିମି ଇଆଡ଼େ ବେଲେ ନା, ତାର୍ ତ ବନ୍ଦ ହେବା। ଫେର୍ ଇଆଡ଼େ ମୁଇଁ ମୋର୍ ୟୋଗାଟା 10 ମିନିଟ୍ରେ ହିଁ ସାରମି। ତ ସିଆଡ଼େ ହେଥିର୍ ଲାଗି 10 ମିନିଟ୍ ଟାଇମ୍ରେ ଏଇଟା ଦେଇ ଦେଇକିନା ପଲେଇ। ଆଉ ଏଇଟା କେନ୍ ୟୋଗା କରୁଛେଁ ତ ଆପଣମାନେ ଜାନିଥିବେ। ଆଉ ଆପଣମାନେ ବି ଯଦି ୟୋଗା ଟିକେ ଟିକେ କରବେ, ଦେଖିବେ ନା, ଯାହା ବି ପ୍ରୋବ୍ଲେମ୍ ଥିବା, ପଚରେଇକରି କରବେ ୟା ତ ୟୁଟ୍ୟୁବରେ ଦେଖିକିନା କରବେ, ମାନେ ଠିକ୍ ହେଇଯାଉଛି। ମୁଇଁ ତ ଠିକ୍ ହେଇଛେଁ କହୁନ୍ ତ ୟୋଗାରେ, ମେଡିସିନରେ। ତ ତାରପରେ ଇଆଡ଼େ 10 ମିନିଟ୍ ହେଇଗଲା, ମୋର୍ କପଡ଼ା ବି ମାନେ ହେଇଯାଇଥିଲା। ତ ଏଇଟା ନା ଡେଲି ୟୁଜ୍ କପଡ଼ା ଥିଲା, ଆହୁରି ଫେର୍ ବହୁତ କପଡ଼ା ଅଛି। ତ ଥରେ ବାହାର କରେଇ ଦେଇକିନା ନା ଫେର୍ ଥରେ କପଡ଼ା ଲଗାଲି ମେସିନରେ। ତ ଝାଡ଼ୁ ନାଇଁ କରିଥାଇ ସେଠି ଇଆଡ଼େ ଘରେ ଆଜି। ତ ଫାଷ୍ଟ ଫେର୍ ଏଟା ଗଲି, ଠିକ୍ ଗେଟ୍ ଖୋଲୁଛେଁ ଆଉ ଆଜ୍ଞା ସିଆଡ଼ୁ ଆସିଲେ, ଚମକି ପଡ଼ଲି। ତ ଫାଷ୍ଟ ଝାଡ଼ୁ ସେଠି ଇଆଡ଼େ କରିଦେଇକିନା ଫେର୍ ଘର ଆଡ଼େ କରିଦେମି ସଫା ସୁତରା। ଆଉ ସକାଳ ଟାଇମଟା ନା ବହୁତ କାମ ଥିସି। ମୁଇଁ ଆପଣମାନଙ୍କୁ ଏତ୍କି ଦେଖାଲି, ଆପଣମାନେ ଭିଡିଓରେ ଏତ୍କି ଦେଖିଲେ, ଏଇ ଭିତରେ ନା ଫେର୍ କେତେଟା କାମ କରି ସାରିଦେଲି ନ। ଆଜ୍ଞା ଆସିଲେ, ତାହାକୁ ଫେର୍ ରୁଟି ମୁଟି ବନେଇକିନା ଦେଲି, ସେ ଖାଇକିନା ଅଫିସ୍ ଗଲେ, ଫେର୍ ମୁଇଁ ଗଧା ଗଧି ସାରିକିନା ଆସିଗଲି ମୋର୍ ରେଡି ହେବାର୍ ଲାଗି ନା। ବୋଇଲେ ଯେତ୍କି ଆପଣମାନଙ୍କୁ ଭିଡିଓରେ ଦେଖଉଛେଁ, ହେତ୍କି ଦେଖି ପାରୁଛନ୍, ଭାବବେ ନାଇଁ ଏତ୍କି କାମ। ବାକି ନା ସକାଲେ ବହୁତ କାମ ଥିସି, ଏତ୍କି କାମ ଥିସି ଯେ ମାନେ ଆଖି ଦିଶୁଥିବା କେତେବେଲେ କାମଟା ସରେ ନାଇଁ। ସକାଳ ଟାଇମଟା, ମାନେ ସନ୍ଧ୍ୟା ଟାଇମରେ ଟିକେ ରେଷ୍ଟ ମିଲବା, ହେଲେ ସକାଳ ଟାଇମଟା ବିଲକୁଲ ତାର୍ ମାନେ 1 ବଜେ ତକ୍ ରନ୍ଧା ରନ୍ଧି ନାଇଁ ସାରବାର୍ ତକ୍ ନା ପାନି ପିଇବାର୍ ଲାଗି ବି ଫୁରସତ୍ ନାଇଁ ମିଲେ। ଆପଣମାନଙ୍କର କେନ୍ତା ହେସି ଯେ? ତାରପରେ ମୁଇଁ ଏଇଟା ଗଧା ପଧା ମୋର୍ ସବୁ ସାରି ଦେଇକିନା ପଲେଇ ଆସଲି କୁଣେଇ ରାପି ଟିକେ ହେବାର୍ ଲାଗି। ତାରପରେ ଫେର୍ କୁଣେଇ ରାପି ହେଇ ସାରିଲେ ନା ଇଆଡ଼େ ବାବୁ ଥିଲା, ତାକେ ମୁଇଁ କିଛି ପଢ଼ବାର୍ ଲାଗି କହୁଥିଲି ବେଲେ ସେ ମତେ କହୁଥିଲା କି ବସ ତମେ ମୋର୍ ପାଖେ ଟିକେ ବୋଲିକିନା କହେଲା ବେଲେ ମୁଇଁ ମୋର୍ କାମ୍ ସାରସି, ତୋର୍ ପାଖେ ବସ୍ମି, ଇହାଦେ ନାଇଁ, ତୁଇ ନିଜେ ନିଜେ ଯେନ୍ଟା ପାରୁଛୁ କର୍ ବୋଲିକିନା କହେଲି ବେଲେ ସେ ହଁ କହୁଥିଲା। ମାନେ ତମେ ଛୁଆମାନଙ୍କର ଛୁଟି ହେଲେ ବି ପୁରା ପାଗଲ୍ ହେଇଯିବ। କେବେ ଏଇ ଛୁଆଙ୍କର ସ୍କୁଲ ଖୁଲବା, କେବେ ସ୍କୁଲ ଯିବେ ଯେ କିଏ ଜାନିଛେ। ବହୁତ ଦିନ ଛୁଟି ହେଇଗଲାନ ବାଗିର୍ ଲାଗୁଛେ, ବାକି ତାକୁ ନା ମଜା ଲାଗୁଛେ। ତାରପରେ ମୋର୍ ଇନ ସବୁ ସାରି ଦେଇକିନା ମୁଇଁ ପଲେଇ ଆସଲି ପୂଜା କରବାର୍ ଲାଗି, ଆଉ ପୂଜା ମୁଇଁ କରିଦେଲି ଇନ। ଆଉ ପୂଜା କରି ସାରିଲା ପରେ ଆସଲି ପାନି ପିଇବାର୍ ଲାଗି, ପାନି ନାଇଁ ପିଇଥାଇ ଆଜି। ମାନେ ଗାଧବାର୍ ଆଗରୁ ପିଇଥିଲି, ଗାଧବାର୍ ପରେ ଫିର୍ ନାଇଁ ପିଇଥାଇନ। ପାନି ପୁନା ପିଇ ସାରିଲି, ଆସିଗଲି ମୋର୍ ଚା ବନାବାର୍ ଲାଗି। ମୁଇଁ ତ ଚା ପ୍ରାୟ ନାଇଁ ପିଏ, ଯେବେ ମତେ ଇଚ୍ଛା ଲାଗ୍ସି ପୁରା ସ୍ପେଶାଲ ଚା ଟା ବନାମି ଆଉ ପିଇମି। ଆଉ ଏଇଟା ମୁଇଁ ଚା ମୋର୍ ହେଇଗଲା। ଆଉ ଆଜି ନା, କାଲି ରାତି ପୁରୀ ବନେଇଥିଲି ବେଲେ ସେ ପୁରୀଟା ମୁଇଁ ଚା ସାଙ୍ଗେ ଖାଇମି, ଆଉ ଆଜ୍ଞା ଲାଗି ରୁଟି ଆଉ ତରକାରୀ ବନେଇକିନା ଦେଇଥିଲି, ସେ ଖାଇକିନା ଗଲେ। ତ ମୋରଟା ଟିଫିନ୍ ହଉଛେ ଚା ଆଉ ପୁରୀ, ବାସି ପୁରୀ। ଚା ସାଙ୍ଗେ ପୁରୀଟା ନା ବହୁତ ବଢ଼ିଆ ଲାଗ୍ସି, ମତେ ତ ଭଲ୍ ଲାଗ୍ସି। କାହାକେ କେନ୍ତା ଲାଗ୍ସି କହି ନାଇଁ ପାରେ, ବାକି ମତେ ତରକାରୀ ସାଙ୍ଗେ ଯେତ୍କି ଟେଷ୍ଟ ନାଇଁ ଲାଗେ, ପୁରୀ ସାଙ୍ଗେ ବହୁତ ବଢ଼ିଆ ଲାଗ୍ସି। ତାରପରେ ଦେଖିପାରୁଥିବେ କପଡ଼ା ଇଆଡ଼େ ଦୁଇ ବାଲ୍ଟି ହେଇଗଲା, ନେଇକିରି ପଲେଇ ଆସଲି ଛତ୍କେ। ଆଉ ଛତେ ଏଇଟା ମୁଇଁ ଶୁଖଉଛେଁ, ନାଇଁ କହୁନ୍। ଆମର୍ ଯେନ୍ ଛତ୍ ଅଛେ ନା, ତିନିଟା ସିଢ଼ି ଆସ୍ବେ, ତାରପରେ ଆମର୍ ଘରନୁ ଗୁଟେ ସିଢ଼ି, ତାରପରେ ଆଉ ଗୁଟେ ସିଢ଼ି, ତାରପରେ ଆଉ ଗୁଟେ ସିଢ଼ି ଚଢ଼ିକରି ଆସ୍ବେ, ତାରପରେ ଯାଇକି ଛତ୍କେ ପହଞ୍ଚିବେ। ମତେ ପୁରା ହଇରାଣ ଲାଗେ, ଛତ୍କେ ପଲେଇ ଆସ୍ମି ନା, ମାନେ ଶେଷ ହେଇଯାଏସି। କପଡ଼ା ଦୁଇ ବାଲ୍ଟି ଧରିକରି ଯଦି ପଲେଇ ଆସ୍ବି ବୋଇଲେ ତ ନାଇଁ କହୁନ୍ ଆଉ। ତ ଏତ୍କିଟେ କପଡ଼ା ବି ଘରେ ଶୁଖେଇ ନାଇଁ ହୁଏ ନା। ତ କପଡ଼ା କୁପଡ଼ି ଶୁଖେଇ ସାରିଲି, ଇଆଡ଼େ ଦେଖୁଥିବେ ଜାମ୍ ଗଛଟେ ଅଛେ, ତ ଜାମ୍ ନା ଏଠୁ ବହୁତ ଥିସି। ଇ ବର୍ଷ ଟିକେ କମ୍ ଅଛେ, ଆସ୍ବା ବର୍ଷ ଆଡ଼େ, ଗଲା ବର୍ଷ ଆଡ଼େ ବହୁତ ଥିଲା। ତାରପରେ ଇନୁ ଆସ୍ଲି ଆଉ ଏତ୍କି ଗରମ ଲାଗୁଥିଲା ଯେ ନା କୁଲର୍ ଲଗେଇକିନା ଟିକେ ବସ୍ଲି, ପରେ ଫେର୍ ରନ୍ଧା ବଢ଼ା କର୍ମି ବୋଇଲି। ଆଉ ରନ୍ଧା ବଢ଼ା ଗଲି, ଦେଖିଲି ଆଜି ଟିକେ କିଛି ନାଇଁ ଥାଇ, ଟମାଟର, ଗାଜର ଯେନ୍ଟା ବି ଥିଲା ନା ସବୁ, କାଣା କର୍ମି, କାଣା କର୍ମି ଭାବ୍ଲି ଆଉ ମସ୍ତ ଗୁଟେ ଡାଲମା ବନେଇଦେଲି। କିଛି ନାଇଁ ବନଲେ ନା ଯଦି ସବୁ ଟିକେ ଟିକେ ଅଛେ, ଡାଲମାଟେ ମସ୍ତ ବନେଇଦିଅ ଆଉ ଆରାମସେ ଖାଇଦିଅ। ଏଇଟା ଭାତର ଏଇଟା ପାନି ବସେଇଥିଲି ଆଉ ଚାଉଲ୍ ପକେଇଦେଲି। ଆସିଗଲି, ଏଇଟା ସବୁ ପନିପରିବା କାଟିକିନା ରେଡି କରିଦେଲି ଆଉ ଡାଲମାଟେ ବନାମା ଚାଲ, ଆପଣମାନଙ୍କର ସାଙ୍ଗେ ବି ରେସିପି ସେୟାର କରିଛେ। ଏଇଟା ନା ଘରର ମୁଗ୍ ଡାଲି, ପୁରା ଦେଶୀ ମୁଗ୍ ଡାଲି, ବହୁତ ବଢ଼ିଆ ଲାଗୁଥିଲା। ଡାଲମାଟା ଯେନ୍ତା ବି ବନାବେ ନା ଟିକେ ବେଶୀ ବନି ଯାଏସି। ତ ଆମେ ଏଇଟା 2 ଦିନ ତକ୍ ଖାଇଲୁ। ଆଉ ଦେଖିପାରୁଥିବ ସବୁ ପନିପରିବା ପକେଇଦେଲି, ତାରପରେ ଡାଲି ବି ପକେଇଦେଲି ଆଉ ପାନି ଟିକେ, ମାନେ ମାପିକିନା ଗ୍ଲାସରେ ଆଉ ତାର ଅଧା ଦେଇଦେଲି। ହଲ୍ଦି ନୁନ୍ ଟିକେ ପକେଇ ଦେଇକିନା ନା ଗୁଟେ ସିଟି ଆସବାର୍ ତକ୍ ପ୍ରେସର କୁକରରେ କୁକ୍ କରିଦେମା। ଆଉ ଇନୁ ଏଇଟା ବସେଇ ଦେଇଛେଁ। ତେଜ୍ ପତ୍ତା କିଛି ନାଇଁ ଦେଇ ନା, ତେଜ୍ ପତ୍ତା ଦୁଇଟା ଆଉ ତେଲ୍ ଟିକେ ଦେଲି, ମାନେ ଟିକେ ନା ବାହାରି ଯାସି ପାନିଟା, ସିଟି ଆସ୍ଲା ବେଲେ ସେଟା ନାଇଁ ବାହାରବା ବୋଲିକିନା ଦେଇଦେଲି। ଇଆଡ଼େ ଗୁଟେ ସିଟି ବି ଆସିଗଲା, ମିଡିୟମ୍ ଫ୍ଲେମ୍ରେ ଗୁଟେ ସିଟି ଦେଇକିନା ବନ୍ଦ କରିଦେଲି। ଆଉ ଗ୍ୟାସଟା ନା, କୁକରଟା ନା ନିଜେ ନିଜେ ଆପେ ଆପେ ଖୁଲଲେ ପୁରା ମସ୍ତ ସିଝିଥିବା ଦେଖିବେ। ଇଆଡ଼େ ଛୁଙ୍କ ଲାଗି ଏଇଟା ଜିରା, ସୁରସୋ, ଲେସୁନ୍ ଆଉ କାଣା କି ଇଟା ଲିସିଙ୍ଗା ପତର୍, ଶୁଖା ମିର୍ଚା ଟିକେ ପକେଇ ଦେଇକିନା, ଟିକେ ରେଡ୍ ହେବାର୍ ତକ୍ ଛାଡ଼ିଦେଲି। ତାର୍ ପରେ ଇଆଡ଼େ ପିଆଜ୍ ଦେଇଦେଲି। ପୂଜା ଉଜାରେ ତ ନାଇଁ ବନାବାର୍, ତ ହେଥିର୍ଲାଗି ଇଟା ନା ନଡ଼ିଆ ମୁଇଁ ଆଗରୁ ପକାବାର୍ ଭୁଲି ଯାଇଥିଲି, ବେଲେ ଏବେ ଏଇଟା କୁରିକିନା ଫିର୍ ପକେଇଦେଲି। ନଡ଼ିଆ ଟିକେ ପକାଲେ ନା ଡାଲମାର ଟେଷ୍ଟ ଅଲଗା ପୁରା ହେଇଯାଏସି। ଆଉ ଇଆଡ଼େ ବି ଇଟା ମାନେ ଫୁଟଣଟା ହେଇଗଲାନ। ଟମାଟର ଯେହେତୁ ଆଘୁ ପକେଇଥିଲି, ଏଥିରେ ଆଉ ଟମାଟର ନାଇଁ ପକେଇନ। ଏଥିରେ ଦେଖୁନ୍ ଦେଇଦେଲି। ଆଉ ଏବେ ନା ଟିକେ ମତେ ମୋଟା ଟିକେ ବେଶୀ ହେଲା ଭଳିଆ ଲାଗଲା, ବେଲେ ପାନି ଟିକେ ଗରମ କରିଦେଇକିନା ଏଥିରେ ଏଇଟା ଦେଇଦେଇଛେଁ। ଦେଖୁନ୍, ଡାଲମା ବହୁତ ଲୋକ୍ ବହୁତ ହିସାବେ ବନାସନ୍, ମୁଇଁ ମୋର୍ ଷ୍ଟାଇଲରେ ବନେଇଛେଁ। ଆଉ ମତେ ନା ବେଶୀ ମସଲା ବସଲା ଏଇଟା ସବୁ ଏନ୍ତା କିଛି ପସନ୍ଦ ନାଇଁ ଲାଗେ। ଯେତ୍କି ସିମ୍ପଲ୍ ବନାମି ମତେ ହେତ୍କି ଭଲ୍ ଲାଗ୍ସି। ଆଉ ଏଇଟା ଲାଷ୍ଟକେ ଗରମ ମସଲା ଟିକେ ପକେଇଦେଲି ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେମି। ଦେଖିପାରୁଥିବେ, ପାନି ବି ବେଶୀ ନାଇଁ କି କମ୍ ନାଇଁ, ଠିକ୍ ପୁରା ରଖିଛେଁ। ଆଉ ଠିକ୍ ଏନ୍ତା ଫୁଟବାରଟା ଗୋଟେ ଆସିଗଲା ନା, ଫୁଟିଗଲା ବହୁତ ଭଲସେ, ତ ମୁଇଁ ଏଇଟା ବନ୍ଦ କରିଦେଲି। ଆଉ ଆଜି ନା ପୁରା ସିମ୍ପଲ୍ ଖାନା, ଡାଲମା, ଦହି ବାଇଗଣ ଆଉ କର୍ଲା ଭଜା, ଭାତ୍। ପୁରା ଏନ୍ତା ଖାନା ନା ଶାନ୍ତି ଲାଗ୍ସି, ପୁରା ଶାନ୍ତିରେ ଆରାମସେ ଖାଇବେ। ତାରପରେ ଖାନା ପିନା ସାରଲୁ ଆଉ ମା ପୁଅ ଇନୁ ଏଇଟା ମୁଇଁ ଆସିକିନା ବସିଥିଲି। ଖାଇସାରଲେ ଟିକେ ମୁଇଁ ବସ୍ସି, ତ ଏନ୍ତା ବସିଥିଲି ବେଲେ ବାବୁ ଆସିକିନା ଏଇଟା ମନ ଲାଗୁଥିଲା। ତ ଆଜିର ବ୍ଲଗ୍ଟା କେନ୍ତା ଲାଗଲା ଆପଣମାନଙ୍କୁ? ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଆଜିର ବ୍ଲଗ୍ରେ ଏତ୍କି ନ, ଆର୍ ଗୁଟେ ଭିଡିଓରେ ଜଲ୍ଦି ଭେଟ୍ ପଡ଼ମା ନ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆର୍ ଆଉ ଗୁଟେ ଭିଡିଓକେ ୱେଟ୍ କରିଥାଅ।